ହ୍ୟାଲୋ ଗାଇସ୍, ଯେନ୍ ନେକ୍ସଟ ଭିଡିଓରେ ବତେଇଥିନି କି ଆମେ କଚା ରାସ୍ତାରେ ଯିମୁ ବୋଲିକିନା, ତ ଇଟା ହେଲା ସେ କଚା ରାସ୍ତା, ଯେନ୍ଟାକି ଆମେ ଏଠି ଚାଲି ଚାଲି ଯିବାର ପଡ଼ବା ତଲକେ। ଯଦି ତ ଦେଖିପାରୁଥିବ, ଏଇଟା ହଉଛେ ସେ କଚା ରାସ୍ତା। ତ ମୁଇଁ ଫଟୋ ଫଟୋ, ଭିଡିଓ ଭିଡିଓ ବନେଇ ବନେଇକିନା ମୁଇଁ ଚାଲଲି। ଦେଖ, ପୁରା ତଲକେ ଯଦି ଦେଖ ବୋଲେ ଜୀବନ ସର୍ କରବା ପୁରା। ବାପରେ ବାପ। ଉପରକେ ଆମେ ଆସିଛୁ, ପୁରା ପାହାଡ଼ ଉପରକେ ଆସିଛୁ। ରାସ୍ତାରେ ଇନୁ ଭାଲୁ ବି ବାହାରଲେ କିନି, ମାନେ ଏକଲା ଯେଇ ନି ପାରନ, ମାନେ କେନ୍ ଆଡ଼େ ଯିବ? ଯେନ୍ ଆଡ଼େ ଗଲେ ଖାଲ, ଯେନ୍ ଆଡ଼େ ଗଲେ ଖାଲ। ଦେଖ, ଇଟା ପାକ୍ ପଡ଼ବା ବୋଲି କରି ଇ ବାଟୁ ଯାଉଛୁ, ନାହେଲେ ଆମେ ସେ ଫେର୍ ସେ ସିଢ଼ି ଥି ଚାଲି ଚାଲି ଯାଇଥିତୁ। ତ ଅଥା ହେଇଯିମୁ କହିକିନା ଗୁଟେ ପ୍ଲେନ୍ ରାସ୍ତା ଅଛି, ତ ଇ ବାଟୁ ହିଁ ଯିମୁ। ରାସ୍ତା ଦେଖ, ଆଉ ଟିକେ ଗଲେ ବେଲ୍ ବୁଡ଼ବା, ତାପରେ ଭାଲୁ ବାଘ ବି ବାହାରି ପାରେ। ଡରି ଡରି କରି ଥକି କରି ପଲେଇ ଆଇନୁ ଆମେ ଲାଷ୍ଟକେ ତଲକେ। ପାହାଡ଼ ଡେଗିକିନା ଆଇନୁ ଏବେକା। ବାସ୍, ଆଉ ଟିକେ ଦେର ତାପରେ ପହଞ୍ଚି ଗଲୁ। ଏଇଟା ଦେଖିପାରୁଥିବେ। ଆଉ ଡରବା ନାଇନ, ବାଘ ଭାଲୁ ବି ନି ବାହାରେ। ହେଲା ବେଲେ ଲାଷ୍ଟକେ ଇନ ଗୋଟେ ଛୋଟିଆ ପାର୍କଟେ ଅଛି, ସମସ୍ତେ ବସିଛନ୍ ଆଉ ରେଷ୍ଟ କରୁଛନ୍। ତ ମୁଇଁ ବି ଇନ ବସିକିନା ରେଷ୍ଟ କରୁଛେଁ। ଆଉ ଟିକେ ତ ସମସ୍ତେ ବେଡସିଟ୍ ନେଇକିନା ଯାଇଛନ୍, ତ ଆମେ କାହିଁ ପାଇମୁ ହେନକା? ତ ବେଡସିଟ୍ ନି ନେଇକିନା ଯାଇକିରି ଚପଲ ହିଁ ଆମର ଲାଷ୍ଟକେ କାମ ହେଲା। ତ ଇଟା ସନ୍ଧ୍ୟା ହେଇ ହେଇ ଯାଉଥିଲାନ। ଆମେ ରେଷ୍ଟ ନେଲା ଟାଇମରେ ଦେଖ, ଛୁଆମାନେ କେତେ ମସ୍ତ ଖେଲୁଛନ୍। ସନ୍ଧ୍ୟା ହେଇଯାଇଥିଲା ଯେ। ତ ଚାଲ, ଏବେ ଆମେ ସପିଂ କର୍ମା, କାଣା କାଣା କିଣମା, ଖାଇବା ପିଇବା ସବୁ କର୍ମା। ତ ମୁଇଁ ଫାର୍ଷ୍ଟ କିନଲି ଇୟରିଂ। ତ ଏଇ ମାଉସୀ ଦେଖ କେତେ ମାନେ ଲାଜେ ହେଇଗଲେ ଭିଡିଓ କନି ଯେ। ଇଟା ହେଲା ସେ ଇୟରିଂ, ବହୁତ କ୍ୟୁଟ୍ ଲାଗଲା ମତେ। ତାପରେ ଆସିଗଲା ଗଦା ଗଦା ପର୍ସ। ଇ ପର୍ସର କଲର୍ ମତେ ଭଲ୍ ନି ଲାଗଲା, ତ ଆଉ ଗୁଟେ କଲର୍ ଖୋଜି ଖୋଜି ବହୁତ ଗୁଡ଼େ ଦେଖିଲି। ତ ସେ ଲାଷ୍ଟକେ ଅଛେ ଯେ ଲାଇଟ୍ ପିଙ୍କ କଲର୍, ହେଟା ହିଁ ମତେ ପସନ୍ଦ ଗଲା, ତ ସେଇଟା ହିଁ ମତେ ଭଲ୍ ଲାଗଲା, ଆନଲି। ତାପରେ ଏତେ ଭିଡ଼ ହେଲା ଯେ ଦେଖ, ହାତ ଧରା ଧରି ଚାଲି ଚାଲି ଯାଉଛୁ, କାହିଁକି ବହୁତ ହି ଭିଡ଼ ହେଇଯାଉଥିଲା। ଯଦି ଛଡ଼ି ଯିବ ବୋଲେ ଛଡ଼େଇ ହିଁ ଯିବ। ଦେଖିପାରୁଥିବ କେତେ ଭିଡ଼ ହେଇଯାଉଥିଲା। ତ ଆମେ ଗୁଟେ ନି ଲଗେଇ ଦେ। ଚିକମିକ କରୁଥିଲା ହେୟାର ବ୍ୟାଣ୍ଡ, ବହୁତ କ୍ୟୁଟ୍ ଲାଗଲା। ତ ଆମେ କିନି ପକାଲୁ ତିନି ଜଣ ତିନିଟା। କେନ୍ତା ଲାଗୁଛି କହନ୍ କମେଣ୍ଟରେ। ଚନ୍ଦ୍ରବଦନ। ତ ଆମେ କେନ୍ କେନ୍ ଦୋଳିରେ ଏବେ ଦୁଲମୁ, ତ ସେ ଭିଡିଓଟା ନେକ୍ସଟ ଭିଡିଓରେ ଦେଖାମି। ଯଦି ଭିଡିଓ ଭଲ୍ ଲାଗୁଛେ, ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କର ପ୍ଲିଜ୍। मिलते हैं नेक्स्ट।